ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ପ୍ରାୟ ସବୁଦିନେ ମିଲି ଯାଉଛେ ମୁନଗା, ତ ଏଜକା ମୁଇଁ ଆପଣମାନଙ୍କର ସାଙ୍ଗେ ବହୁତ ହି ବଢ଼ିଆ ଟେଷ୍ଟି ଟେଷ୍ଟି ମୁନଗାର ଗୁଟେ ରେସିପି ସେୟାର କରମି, ମୁନଗା ଖଟା। ଭିଡିଓକେ ଏଣ୍ଡ ତକ୍ କଣ୍ଟିନ୍ୟୁ କରୁନ୍। ମୁନଗା ଖଟା ବନାବାର୍ ଲାଗି ହେଲେ ଆମକୁ ପହେଲା କିଛି ମୁନଗା ଦରକାର। ଇଟା ଦୁଇଟା ମୁନଗା ନେଇଯାଇଛେଁ, ଆଉ ଜହ ବେଶୀ ବଡ଼୍ ନି କି ବେଶୀ ଛୋଟ୍ ନି, ମିଡିୟମ୍ ସାଇଜରେ କାଟି ଦେଇଛେଁ, ଆଉ ମଝି ଫାଲ୍ କରିଦେଇଛେଁ। ଆଉ ଗୁଟେ କରେଇରେ ଇଟା ପେନ୍ ଗରମ୍ କରିଦେଇଥିଲି, ପେନ୍ ଗରମ୍ ହେଇଗଲାନ, ଆଉ ସେଥିରେ ଆମେ ଇହାଦେ ଦେଇଦେମା ମୁନଗାକେ। ମୁନଗାକେ ସିଝାବାର୍ ଲାଗି ଦେଇଦେମା। ବେଶୀ ସିଝି ନି ଦେବେ, 2-3 ମିନିଟ୍ ସିଝି ଦେବେ, ସିଝି ଗଲେ କି ହେଇଯିବା। ସବୁ ମୁନଗାକେ ଦେଇଦେବେ, ଆଉ ସେଥିରେ ଗୁଟେ ଇହାଦେ ଆମେ ଢାକ୍ନିକେ ଦେଇଦେମା। 2-3 ମିନିଟ୍ ହେଇଗଲାନ ଦେଖୁନ୍, ଆଉ ଇଟା ମୁନଗା ବି ସିଝିଗଲାନ। ଇ ଟାଇପ୍ରେ ସିଝି ଦେବେ, ବେଶୀ ସିଝି ନି ଦେବେ, ଦେଖୁଥିବେ ଟିକେ। ଆଉ ଆମେ ଇହାଦେ ଗୁଟେ ଜାଗାରେ ରଖିଦେମା ମୁନଗାକେ। ଗୁଟେ କରେଇକେ ଦେଖୁନ୍, ଇଟା ଗରମ୍ କରିଦେଇଛେଁ। ଗରମ୍ ହେଇସାରଲେ ତେଲ୍ ଟିକେ ଦେଇଦେବେ, ବେଶୀ ତେଲ୍ ନି ଦେବେ। ଆଉ ପହେଲା କାଣା କରବେ, ସେ ମୁନଗାକେ ଟିକେ ଭାଜି ଦେବେ। ଇହାଦେ ଦେଖୁନ୍, ସେ ମୁନଗାକେ ମୁଇଁ ଦେଇଦେମି। ସବୁବେଲେ ଗ୍ୟାସ୍ର ଫ୍ଲେମ୍କେ ଟିକେ କମ୍ କରିଥିବେ, ବେଶୀ ନି ବଢ଼ାବେ। ଯେନ୍ସି ବି ଆପଣମାନେ ତୁନ୍ ରାନ୍ଧବେ, ଗ୍ୟାସ୍କେ ସବୁବେଲେ କମ୍ କରି କରି କରବେ। ବେଶୀ କଲେ ଯେନ୍ସି ବି ତୁନ୍ ହଉ ପୁଡ଼ି ଯାଏସି। ସେଥିର୍ଲାଗି ମସଲା ଦରକାର, ଜିରା, ଲେସୁନ୍ ଆଉ ସୁର୍ଷୋ। ପ୍ରାୟତଃ ସମସ୍ତେ ମୁନଗା ଖଟାରେ ଲେସୁନ୍ ଆଉ ସୁର୍ଷୋ ଦେସନ୍। ଆପଣମାନେ ଜିରା ବି ଟିକେ ଆଡ଼୍ କରବେ, ବହୁତ ଟେଷ୍ଟ ଲାଗ୍ବା। ଆଉ ସେହି ଜାଗାରେ କାଣା କରବେ, ମୁନଗାକେ ଉଲଚି ଦେବେ ଆଉ ସେଥିରେ ଟିକେ ତେଲ୍ ଦେଇଦେବେ। ତେଲ୍ ଗରମ୍ ହେଇସାରଲେ କି ମସଲାକେ ଦେଇଦେବେ। ଜିରା, ଲେସୁନ୍ ଆଉ ସୁର୍ଷୋକେ ଭଲ୍ କରି ଟିକେ ଗ୍ରାଇଣ୍ଡିଙ୍ଗ କରିଦେବେ। ଦେଖୁନ୍ କେତେ ହେଇଛେ ମସଲା। ଆଉ ଯେନ୍ମାନେ ବି ମୋର୍ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ସେ ମସଲାରେ ଆମେ ଇହାଦେ ଦେଇଦେମା ମିର୍ଚା ଗୁଣ୍ଡ। ଆପଣମାନେ ଚାହେଲେ ମସଲାରେ ବି ବାଟି ପାରବେ। ହଲ୍ଦି ସେଥିରେ ଦେଇଦେବେ ଟିକେ। ଆଉ ବେଶୀ କରି ମୁନଗା ଖଟାରେ ଆମକୁ ନିହାତି ଭାବେ ଦରକାର ବେଶୀ ପରିମାଣରେ ପତାଲି। ଦେଖୁନ୍, ଇଟା ମୁଇଁ ଦୁଇ ଦୁଇ ଫାଲ୍ କରି କାଟି ଦେଇଛେଁ। ପତାଲି ଟିକେ ବେଶୀ ଲାଗ୍ସି, ନାହେଲେ ଭଲ୍ ନି ଲାଗେ। ସେ ମସଲାରେ ହିଁ ଦେଇଦେବେ ପତାଲିକେ, ଆଉ ଭଲ୍ କରି ଟିକେ ଘାଣ୍ଟି ଦେବେ, ମସଲାରେ ଭଲ୍ କରି ମିଶେଇ ଦେବେ। ସେ ମସଲାରେ ହିଁ ପତାଲି ସିଝିଯିବା ଆଉ ମସଲା ବି ଭଲ୍ କରି ସେଥିରେ ଭାଜି ହେଇଯିବା, ମସଲା ମସଲା ନି ଲାଗେ। ଆଉ ସେ ପତାଲି ଟିକେ ସିଝିଯିବାର୍ ଲାଗି ଆମେ ଗୁଟେ ଢକ୍କନ୍ଟେ ସେଥିରେ ଢାପିଦେମା। ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆପଣମାନେ ଟିକେ ଭଲ୍ କରି ଘାଣ୍ଟି ଦେବେ ସିଝବାର୍ ଲାଗି। ଦେଖୁନ୍, ଇହାଦେ ମୁଇଁ ଗୁଟେ ଢକ୍କନ୍ଟେ ଢାପିଦେଲି। 3-4 ମିନିଟ୍ ପରେ ସେଟାକେ ଅଲଗେଇ ଦେବେ ଆଉ ଭଲ୍ କରି ଟିକେ ପତାଲିକେ ବିଲେଇ ଦେବେ। ଆପଣମାନେ ମଝି ମଝି ଦେଖୁଥିବେ ଢକ୍କନ୍କେ ଅଲଗେଇ ଅଲଗେଇ। ଭଲ୍ କରି ଦେଖୁନ୍, ଇଟା ମୁଇଁ ପତାଲିକେ ବିଲେଇ ଦଉଛେଁ। ପତାଲି ଦେଖୁନ୍ ବିଲି ଗଲା, କେତେ ବଢ଼ିଆ ହେଇଛେ। ଆପଣମାନେ ବି ଘରେ ସିଓର ଟ୍ରାଏ କରୁନ୍, ବହୁତ ହି ବଢ଼ିଆ ଲାଗ୍ବା। ଆଉ ସେଥିରେ ଦେଇଦେମା ମୁନଗାକେ, ଭଲ୍ କରି ବିଲି ସାରଲେ ପତାଲି, ଆଉ ଭଲ୍ କରି ମିଶେଇ ଦେବେ। ଦେଖୁନ୍ କେତେ ବଢ଼ିଆ ହେଇଛେ। ଆଉ ମୁନଗା ଖଟାରେ ଦେହର ଆବଶ୍ୟକତା ହିଁ ନି ପଡ଼େ, ଆରାମସେ ଆପଣମାନେ ଭାତରେ ଖାଇ ପାରବେ, ଦେଲ୍ ନି ହେଲେ ବି ଚଲିଯିବା। ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ଏଥିରେ ଆପଣମାନେ ପେନ୍ ଟିକେ ଆଡ଼୍ କରିଦେବେ, ବେଶୀ ପାଣି ନି ଦେବେ। ଆଉ ଇଟା ଫୁଟିଗଲେ କି ହେଇଯିବାନ। ବହୁତ ହି ବଢ଼ିଆ ଲାଗ୍ବା, ସିଓର ଟ୍ରାଏ କରବେ। ଦେଖୁନ୍, ଇଟା ଫୁଟିଗଲାନ ଆଉ ରେଡ଼ି ହେଇଗଲା ମୁନଗା ଖଟା। ବହୁତ ହି ଟେଷ୍ଟି ଲାଗ୍ବା, ବହୁତ ହି ଇଜି ଏ। 2 ମିନିଟ୍ରେ ପୁରା ହେଇଯିବା ମୁନଗା ଖଟା। ଯେନ୍ସି ବି ପୂଜା ପାଠରେ ବି ହଉ, ଆପଣମାନେ ବନେଇ କରି ଖେଇ ପାରବେ। ସେଥିରେ ଧନିଆ ପତ୍ର ଟିକେ ଦେଇଦେବେ ଉପରେ। ଭିଡ଼ିଓଟି ପସନ୍ଦ ଲାଗଲେ ସିଓର ଲାଇକ୍ କରବେ ଆଉ କମେଣ୍ଟ କରବାର୍ ଲାଗି ନି ଭୁଲବେ। ରହୁଛେଁ, ଜୟ ଜଗନ୍ନାଥ।